Good morning friends, welcome back to my channel. Sambalpuri ଦିନ ଉପଲକ୍ଷେ ଆଡଭାନ୍ସରେ ସମସ୍ତଙ୍କୁ ଗୁର୍ଦୁଟେ ଅଭିନନ୍ଦନ। ସମ୍ବଲପୁରୀ ଦିନ ମନାମା ଆଉ ସେଥିରେ ସମ୍ବଲପୁରିଆ ଖାନାଟେ ନାଇଁ ଖାଇମା? ତ ଚାଲୁନ୍ ଦେଖିନେମା ସେନ୍ତା ଟିପିକାଲ ଗୁଟେ ସମ୍ବଲପୁରିଆ ରେସିପିଟେ ଆଉ ଇତାକେ ନିଶ୍ଚୟ ବନେଇକିନା ଖାଇମା। ଇଟା ଦେଖୁନ୍, ମୁଇଁ ନେଇଯାଇଛେଁ ଆମର୍ ଧୋବ୍ ଚନା, ଯେନ୍ଟାକେ ତିଆସି ଚନା ବି କହେସନ୍। ଇ ଚନାକେ ମୁଇଁ 6ରୁ 7 ଘଣ୍ଟା ବୁତରେଇ ଦେଇଛେଁ ଆଉ ଭଲ୍କିନା ଧୁଇ ଦେଇଛେଁ। ଏଛେନ୍ ଦେଖୁନ୍, ମୁଇଁ କୁକର୍ ବସେଇଦେଲି ଆଉ ଇ ଯେନ୍ ବୁତରେଇ ଥିଲା ଚନାକେ, ଇତାକେ ମୁଇଁ ସେ କୁକର୍ରେ ଦେଇ ଦଉଛେଁ। ଇତାକେ ଆମେ ଜଷ୍ଟ ଟିକେ ବାଗିର୍ ସିଝାମା, ବେଶୀ ନାଇଁ ସିଝଉଁ। ଦେଖୁନ୍, ମୁଇଁ କୁକର୍ରେ ସବୁ ଚନାକେ ଦେଇଦେଲି। ଏଛେନ୍ ସେଥିରେ ଦେଇଦେମା ଲାଗବାର୍ ବାଗିର୍ ଆମେ 1 ଚାମୁଚ ନୁନ୍। ତାର୍ ପରେ ଢାକନ୍ ଲଗେଇଦେମା ଆଉ ପୁରା ହାଇ ଫ୍ଲେମ୍ରେ ଦୁଇଟା ନ ହିଁ ହ୍ୱିସିଲ୍ ଦେମା। ଏତାକେ ବିଲକୁଲ ବେଶୀ ନାଇଁ ବିଲାବେ। ଦେଖୁନ୍, ଚନାଟା ମୁଇଁ ବାହାର କରିଦେଇଛେଁ, ଆପଣଙ୍କୁ ଜାକିକିନା ଦେଖଉଛେଁ। ଚନାଟା ଦେଖୁନ୍, ପୁରା ସିଝିଛେ, କିନ୍ତୁ ଗୁଟା ଗୁଟା ଅଛେ, ବିଲକୁଲ ବିଲାବେ ନାଇଁ। ସେଥିରେ ଏଛେନ୍ ମୁଇଁ ଦେଇଦେଲି ଛୋଟ ଛୋଟ କାଟିକିନା ରଖିଥିଲି ଗୁଟେ ବଡ଼ ପିଆଜକେ। ସେଟାକେ ଦେଇଦେଲା ପରେ ଦେଇଦେମା ଛଅ ସାତ କୁଲା ଲେସୁନ୍। ଇ ଲେସୁନ୍କେ ଖାଲି ମଝିନୁ ଟିକେ ଟିକେ ଚିରି ଦେଇଛେଁ। ତାପରେ ଦେଇଦେଲି ତିନିଟା କଞ୍ଚା ମିର୍ଚା, ତାକେ ବି ମଝିନୁ ଚିରି ଦେଇଛେଁ। ତାପରେ ଦେଇଦେଲି ଅଧା ଚାମୁଚ ହଲ୍ଦି। ଏଛେନ୍ ଏଥିରେ ଦେଇଦେମା ଆପଣଙ୍କର ଯେତ୍କି ରାଗ୍ ଖାଉଥିବେ ସେ ହିସାବରେ ମିର୍ଚା ଗୁଣ୍ଡ। ତାପରେ ଦେଇଦେଲି ଅଧା ଚାମୁଚ ଜିରା। ଆଉ ଏଛେନ୍ ବାକି ଇ ସବୁ ଜିନିଷ୍ରେ ଲାଗବାର୍ ବାଗିର୍ ଦେଇଦେମା ନୁନ୍। ନୁନ୍କେ ଦେଖିକିନା ଦେବେ, ଯେହେତୁ ଆମେ ଆଗରୁ ବି ନୁନ୍ ଦେଇଛେଁ। ତାପରେ ଦେଇଦେଲି ଅଧା ଚାମୁଚ ଗରମ ମସଲା। ଏଛେନ୍ ଏଥିରେ ଆମେ ଦେମା 1 ବଡ଼ ଚାମୁଚ ଆମର୍ ଚାଉଲ୍ ଗୁଣ୍ଡ। ବେଶୀ ଏଥିରେ ନାଇଁ ଦେବେ, ଜଷ୍ଟ ଏତ୍କି ହିଁ ଆମକୁ ଦରକାର। ଏଛେନ୍ ତାକେ ଆମେ ଭଲ୍ କରି ମିକ୍ସ କରିଦେମା। ବିଲକୁଲ ପାନି କିଛି ଏଡ୍ ନାଇଁ କରବେ, ଏନ୍ତା ଡ୍ରାଏ ହିଁ ଥିବା। ଆଉ ଇତାକେ ମିଶାବେ। ରେଷ୍ଟୁରାଣ୍ଟ ଗଲେ ତ ଚନା ଡ୍ରାଏ ପ୍ରାୟ ସଭେ ଖାଏସନ୍। ତ ଇ ଆମର୍ ସମ୍ବଲପୁରିଆ ଚନା ଡ୍ରାଏ ଘାଏ ନିଶ୍ଚୟ ଟ୍ରାଏ କରିକିନା ଖାଇ ଦେଖିବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରାବେ। ଦେଖୁନ୍, ମୁଇଁ ଏଥିରେ ମେରସିଙ୍ଗା ପତର୍ ବି ସାତ ଆଠଟା ଦେଇଦେଲି, ଆଉ ତାକେ ଆଉ ଥରେ ଭଲସେ ମିକ୍ସ କରିଦଉଛେଁ। ଏଟା ଆମର୍ ଭଲସେ ମିକ୍ସ ହେଇଗଲା। ଏଛେନ୍ ଦେଖୁନ୍, ମୁଇଁ ତାବା ବସେଇ ଦେଇଛେଁ, ଆଉ ତାବା ବି ଗରମ ହେଇଗଲାନ। ଏଛେନ୍ ସେଥିରେ ବଡ଼ 2 ଚାମୁଚ ଦେଇଦେମି ସୁରସୋ ତେଲ୍। ଆମର୍ ଏ ସମ୍ବଲପୁରିଆ ଚନା ଡ୍ରାଏକେ କେନ୍ସି ରେଷ୍ଟୁରାଣ୍ଟର ଚନା ଡ୍ରାଏ ସମାନ ନାଇଁ କରିପାରେ। ତ ଇ ରେସିପିକେ ନିଶ୍ଚୟ ବନାବେ, ଆଉ ଇ ରେସିପିଟା ଏନ୍ତା ଲୁହା ତାବାରେ ହିଁ ବନାବେ, ସେଥିରେ ବହୁତ ବେଶୀ ଟେଷ୍ଟ ଆଏସି। ଏଛେନ୍ ଦେଖୁନ୍, ଯେନ୍ ଚନା ଆମେ ମିକ୍ସ କରି କରି ରଖିଥିଲା, ସେ ଚନାକେ ମୁଇଁ ଏଥିରେ ଦେଇ ଦଉଛେଁ। ରେସିପିଟା ଲାଷ୍ଟ ତକ୍ ଦେଖିବେ, ଆଉ ଯଦି ଭଲ୍ ଲାଗବା ପ୍ଲିଜ୍ ଲାଇକ୍ଟେ କରିଦେବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ ନୋଟିଫିକେସନ୍ ବେଲ୍କେ କ୍ଲିକ୍ କରବାର୍କେ ନାଇଁ ଭୁଲବେ। ଦେଖୁନ୍, ମୁଇଁ ତାକେ ହାତେ କେନ୍ତା ସବୁଆଡ଼େ ଫେଲେଇ ଦେଲି। ଆପଣ ଯଦି ହାତେ କରି ନାଇଁ ପାରବା, ଆପଣ ତାକେ ପାତିଆରେ ବି ଏନ୍ତା ସବୁଆଡ଼େ ଫେଲେଇ ଦେବେ। ଆଉ ଇତାକେ ସବୁଆଡ଼େ ଏନ୍ତା ଫେଲାଲା ପରେ ପୁରା ଲୋ ଫ୍ଲେମ୍ରେ 4ରୁ 5 ମିନିଟ୍ ତକ୍ ହେବାର୍କେ ଛାଡ଼ିଦେବେ। 4-5 ମିନିଟ୍ ପରେ ଦେଖୁନ୍, ଇଟା ମୁଇଁ ଆର ସାଇଡ଼୍କେ ଉଲ୍ଟେଇ ଦଉଛେଁ ଏନ୍ତା। କିନ୍ତୁ ଇ ଜିନିଷ୍କେ ପୁରା ଆପଣ ଲୋ ଫ୍ଲେମ୍ରେ କରବେ, ଯେନ୍ଥିର୍ ଲାଗି କି ଚନାଟା ପୁରାପୁରି କ୍ରିସ୍ପି ହେବା। ଆଉ ଗୁଟେ ସାଇଡ଼୍ ଉଲ୍ଟାଲା ପରେ ଫେର୍ 5-10 ମିନିଟ୍ ଛାଡ଼ି ଦେଇଥିଲି, ଆଉ ଏଗେନ୍ ତାକେ ଫେର୍ ଘାଏ ଉଲ୍ଟେଇ ଦଉଛେଁ। ଆଉ ଉଲ୍ଟେଇ ଦେଲା ପରେ ଆମେ ତାବାକେ ବନ୍ଦ କରିଦେମା, ଆଉ ତାକେ ବନ୍ଦ ତାବାରେ ହିଁ 5ରୁ 10 ମିନିଟ୍ ତକ୍ ଛାଡ଼ିଦେମା। ସାଙ୍ଗେ ସାଙ୍ଗ ବାହାର ନାଇଁ କରବେ, ଯେନ୍ଥିର୍ ଲାଗି କି ଏଇଟା ବହୁତ କ୍ରିସ୍ପି ହେସି। ଏଛେନ୍ ଆମର୍ ରେଡ଼ି ହେଇଗଲା ଚନା ଡ୍ରାଏ। ଇତାକେ ଗରମା ଗରମ ଆପଣ ସର୍ଭ କରବେ, ଉପରୁ ଟିକେ ଲେମ୍ବୁ ଚିପି ଦେବେ ଆଉ ଚାଟ୍ ମସଲା ଦେଇଦେବେ। ତାପରେ ଟେଷ୍ଟ କରି ଦେଖିବେ ଆପଣଙ୍କ ରେଷ୍ଟୁରାଣ୍ଟ ସାଙ୍ଗେ ସମାନ ହଉଛେ କି ନାଇଁ। ତ ରେସିପି ଭଲ୍ ଲାଗିଥିଲେ ପ୍ଲିଜ୍ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ଲାଇକ୍ଟେ କରିଦେବେ। ହେଟା ହିଁ ଆମକୁ ବହୁତ ମୋଟିଭେଟ୍ କରସି ନୂଆ ଭିଡ଼ିଓ ବନାବାର୍ ଲାଗି। ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ଆଉ ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରବାର୍କେ ବିଲକୁଲ ନାଇଁ ଭୁଲବେ। Thank you.